ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ସମସ୍ତଙ୍କୁ ଜୁହାର। ମୁଇଁ ସୀମନ୍ତିନୀ ସ୍ୱାଗତ କରୁଛେଁ ଆମର୍ ଚ୍ୟାନେଲ୍ ସୀମନ୍ତିନୀ କୁଜିନ୍‌କେ। ଆଉ ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଭଗବାନଙ୍କର ଦୟାରୁ ଭଲ୍ ଥିବେ, ଖୁସିରେ ଥିବେ। ଆଉ ମୁଇଁ ଭଲ୍ ଅଛେଁ, ଠିକ୍ ଅଛେଁ। ଭଲ୍ ଲାଗଲାନ ମତେ, ବନେ ଟିକେ ଭଲ୍ ଲାଗଲାନ, ପୁରା ଭଲ୍ ନି ଲାଗବାର୍ ତାଲି। ଆଜି ହଉଛେ 14 ତାରିଖ, ପଣା ସଂକ୍ରାନ୍ତି। ଆପଣମାନଙ୍କୁ ମୋର୍ ତରଫରୁ ବହୁତ ସାରା ଶୁଭେଚ୍ଛା ଆଉ ଶୁଭକାମନା। ଆପଣମାନଙ୍କର ଦିନ ବହୁତ ଭଲସେ କଟୁ ଆଉ ପଣା ପିଉନ୍ ବହୁତ ସାରା। ଖରା ତ ହଉଛେ, ପଣା ତ ଦିହର୍ ଲାଗି ଭଲ୍ ଏ। ଆଉ ଏନ୍ଜୟ କରୁନ୍। ଆଉ ଇ ଭିଡ଼ିଓରେ ଆମେ ପଣା ଟିକେ ବନାମା, ଫ୍ରୁଟ୍ସ ବାଲା ବନାମା। ଆଉ ଦେଖମା ମୁଇଁ କେନ୍ତା ବନଉଛେଁ ଯେ। ବେଶୀ ନି ବନେ, ଟିକେ ବନାମା। ସବୁ ଫ୍ରୁଟ୍ସ ଆଡ଼୍ କରିକରି ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରମି। ଆଉ ଇ ଭିଡ଼ିଓରେ ପୂଜା ଟିକେ ଦେଖମା, ମୋର୍ ମାର ମଙ୍ଗଳବାର ଦିନର ପୂଜା। ମୁଇଁ ତ କହିଥିନି ଆପଣମାନଙ୍କୁ, ଚୈତ ମାସର ମଙ୍ଗଳବାର ଆର୍ ଦଶରା ମାସର ମଙ୍ଗଳବାର କରସନ୍ ମୋର୍ ମା ଘରେ ବି, ମୋର୍ ଶାଶୁ ଘରେ ବି। ତ ମୋର୍ ଶାଶୁ ଘରେ ଇଥର ନି କରି, ଆର ପାଲି କରବେ। ମୋର୍ ମା ଘରେ ଇଥର କରିଛନ୍ ବେଲେ, ଭିଡ଼ିଓ ବନେଇକରି ପଠେଇ ଦେଇଛନ୍ ଟିକେ ଟିକେ ବୋଲୁନ୍ ସବୁଥିରୁ। ସବୁ ତ ପୁରା ସିଷ୍ଟମେଟିକ୍ ନି ପଠେଇ, ଯେତ୍କି ଯେତ୍କି ପଠେଇଛନ୍ ଆମେ ପୂଜା ଦେଖମା। ଆଉ ବନେଇକରି ମୋର୍ ମା ପଠେଇ ଦେଇଛନ୍, କାଣା କାଣା ପଠେଇଛନ୍ ମୁଇଁ ଆପଣମାନଙ୍କୁ ଦେଖାମି, ସେୟାର କରମି। ତ ଚାଲୁନ୍, ପହେଲା ଆମେ ବନାମା ଆମର୍ ପଣା ବନାମା ଫ୍ରୁଟ୍ସ ବାଲା, ସବୁ ଫ୍ରୁଟ୍ସ ପକେଇକରି, ତାପରେ ପୂଜା ଦେଖମା। ଆଉ ଏନ୍ଜୟ କର୍ମା ପୂଜା ଆଉ ପଣାରେ ଆମର୍ ସଂକ୍ରାନ୍ତିକେ। ଆଉ ମା ମଙ୍ଗଳା ଆମକର୍ ସମସ୍ତଙ୍କର୍ ମନସ୍କାମନା ପୂରା କରୁନ୍ ଆଉ ସମସ୍ତଙ୍କୁ ଆଶୀର୍ବାଦ ଦଉନ୍। ଇଟା କିନି ଫ୍ରେଣ୍ଡ ମାନେ, ତରବୁଜକେ ମୁଇଁ ଏନ୍ତା ପିସ୍ ପିସ୍ କରି ପହେଲା ବାହାର କରିଦେଇଛେଁ ଉପରଟାକେ ଦେଖୁନ୍। ଆଉ ବାକି ହେନ୍ତା ଜୁସ୍ ବାଗିର୍ ବି ବାହାର କରିଦେମା। ଜୁସ୍‌କେ ଆମେ ୟୁଜ୍ କର୍ମା। ଦେଖୁନ୍ ଏଦେ, ଇଟା ସବୁ ବାହାର କରିଦେଲି ନା ମୁଇଁ। ଫ୍ରୁଟ୍ସ ମାନେ ଭେଜିଟେବୁଲ୍ ବୋଲଛେଁ, ଦେଖୁଛନ୍। ଆଉ ସେ ତରବୁଜରେ ଆମେ ଚିନି ପକେଇଦେମା, ସ୍ୱାଦ ଅନୁସାରେ ଚିନି ପକାବେ, ଆପଣମାନଙ୍କୁ ଯେତ୍କି ମିଠା ପସନ୍ଦ ସେତ୍କି ଚିନି। ଆଉ ହେଟା ମୁଇଁ ଗୁଟେ ପକେଇ ଦେଇଛେଁ ପୁଦିନା ପତର ଡେମ୍ଫ ଗୁଟେ, ତାର୍ ଫ୍ଲେଭର ଆଏବା ଜୁସ୍‌କେ, ଟେଷ୍ଟ ଲାଗ୍ବା ବୋଲିକରି। ଆଉ କଟାକୁଟି କରିଦେମା ସବୁ, ଚାଲୁନ୍ ବନାମା। ଦେଖୁନ୍ ଫ୍ରେଣ୍ଡ ମାନେ, ଇଟା ମୁଇଁ ସବୁ ରେଡ଼ି କରିଦେଲିନ, କଟାକୁଟି କରିକରି ପୁରା। ଆଉ ଇଟା ତ ଆମର୍ ଦେଖେଇଥିନି ମୁଇଁ ଆଗରୁ ତରବୁଜ, ତରବୁଜରେ ଚିନି ପକେଇ ଦେଇଛୁଁ ଆମେ, ଚିନିର ସରବତ ମୁଇଁ ବନେଇ ବେଲୁ ପକେଇ ଦେଇଛେଁ। ଆଉ ଇଟା ବିଲେ ବୁଲା ଦେଇଛେଁ ସବୁକେ, ଆଉ ଟିକେ ଏନ୍ତା ମ୍ୟାସ୍ କରିଦେବେ ବେଲେ ତାର୍ ପାଣି ବାହାରିବା। ଇତାର୍ ପାଣିକେ ଆମେ ୟୁଜ୍ କର୍ମା ଜୁସ୍ ହିସାବେ, ଆଉ ସାଧା ପାଣି ନି ଦଉଁ। ତ ମୁଇଁ ହେଥିର୍ ଏନ୍ତା କରିଦେଇଛେଁ। ଆଉ 2-3 ଘଣ୍ଟା ଆଗରୁ ଇଟା ପୁଦିନା ପତର୍ ଗୁଟେ ପକେଇ ଦେଇଛେଁ, ଗୁଟେ ଡେମ୍ଫ ବୋଲୁନ୍। ତ ଇତାର୍ ଫ୍ଲେଭର ଇତାର୍ ନିକେ ପଶିଯିବା ଇ ସରବତକେ, ପୁଦିନାର ବାସ୍ନା, ତ ବହୁତ ଭଲ୍ ଲାଗ୍ବା। ଆଉ ଇଟା କାଣା କାଣା କାଟି ଦେଇଛୁଁ ଦେଖମା। ଡାଳିମ୍ବ ମଞ୍ଜି, ଇଟା ଅଙ୍ଗୁର, ଇଟା ହଉଛେ ଆମର୍ ପୁଦିନା ପତ୍ର ଟିକେ, ଇଟା ଆମ୍ବ, ଇଟା ଏପୁଲ୍, ଇଟା ଖଜୁର, ଆଉ ଇଟା ହଉଛେ କଦଳୀ। ଆଉ ଇନ ଦେଖୁନ୍, ଗାର୍ନିସିଂ କରବାର୍ ଲାଗି ରଖିଛେଁ ମୁଇଁ ଇଟା ନଡ଼ିଆ ଟିକେ, କାଜୁ ଦୁଇଟା, ବାଦାମ ଦୁଇଟା, କିସମିସ୍ ଟିକେ ଆଉ ଚେରି ଟିକେ। ଇ କାଜୁକେ ଛୋଟ ଛୋଟ ପିସ୍ କରିଦେମା ଆମେ, ବାଦାମକେ ବି ଛୋଟ ପିସ୍ କରିଦେମା, ବାକି ସବୁ ହେନ୍ତା ପକାମା, ଚେରିକେ ବି ଟିକେ କାଟିଦେମା। ବାକି ସବୁ ତ ରେଡ଼ି ଅଛେ, ବନାମା ଚାଲୁନ୍। ଆଜି ପଣା ସଂକ୍ରାନ୍ତିରେ ଆପଣମାନଙ୍କର ଲାଗି ସ୍ପେସିଆଲି ଆମର୍ ଫ୍ରୁଟ୍ସର ପଣା। ଆଉ ଆଜି ମୋର୍ ତରଫରୁ ଆପଣମାନଙ୍କୁ ସମସ୍ତଙ୍କୁ ହ୍ୟାପି ନ୍ୟୁ ଇୟର୍, ନୂଆ ବର୍ଷର ବି ଶୁଭେଚ୍ଛା ଆଉ ଶୁଭକାମନା। ଯେହେତୁ ଆପଣମାନେ ତ ଜାନିଥିବେ, ଆମର୍ ଓଡ଼ିଆ କ୍ୟାଲେଣ୍ଡର ହିସାବରେ ଆମର୍ ମକର ସଂକ୍ରାନ୍ତି ଠାନୁ ନୂଆ ବର୍ଷ ଆମେ ପାଲନ କରବାର୍ କଥା ବି। ତ ହେଥିର୍ ଲାଗି ଆଉ ଆପଣମାନଙ୍କର ବହୁତ ସାରା ଖୁସି, ହସ ଖୁସି, ସୁଖ, ସବୁ ସୌଭାଗ୍ୟରେ ଭଲ୍ ଭରପୁର ରହୁ। ଆଉ ଆପଣମାନେ ବହୁତ ସାରା ଏନ୍ଜୟ କରୁନ୍ ଇ ବର୍ଷକେ। ବନାମା ଚାଲୁନ୍। ଆଉ ଇଟା ଦେଖୁନ୍ ଫ୍ରେଣ୍ଡ ମାନେ, ମୁଇଁ ଆଇସ୍ ଟିକେ ବନେଇଛେଁ। ଇଟା ନେଇଯିମା ଆମେ ଖୁଲି କରି, ଆଇସ୍ ଟିକେ ପକାମା। ଯେନ୍ ବି ଫ୍ରୁଟ୍ ହଉ, ଜୁସ୍ ହଉ, ଆଇସ୍ ତ ଭଲ୍ ସମସ୍ତେ ପସନ୍ଦ କରସନ୍। ମୋର୍ ତ ଥଣ୍ଡା ଅଛେ, ଆପଣମାନେ ଜାନିଛନ୍, ଫେର୍ ବି ପକାମା ଟିକେ, ଭଲ୍ ଲାଗ୍ବା। ଦେଖୁନ୍, ଇଟା ଆମର୍ ଗୁଟେ ଗ୍ଲାସ୍ ନେଇଯାଇଛୁଁ। ଆମେ ଫ୍ରୁଟ୍ସ ବାଲା ବନାମା, ହେଥିର୍ ଲାଗି ସବୁ ଫ୍ରୁଟ୍ସ ତ ଆପଣମାନଙ୍କୁ ଦେଖେଇଦେନି, ଯାହା ଯାହା ନେଇଛୁଁ। ଦେଖୁନ୍, ସବୁ କାଟି କୁଟା କରି ମୁଇଁ ପୁରା ରେଡ଼ି କରିଦେଇଛେଁ। ଆଉ ଇଟା ଦେଖୁନ୍, କାଜୁ, ବାଦାମ ସବୁ କାଟିଦେଲିନ ଏଦେ। କାଜୁ, ବାଦାମ, ଚେରି ଟିକେ ବି କାଟି ଦେଇଛେଁ, କିସମିସ୍ ତ ନି କାଟି। ନଡ଼ିଆ ଟିକେ ଇଟା, ମାନେ କୁରି ଦେଇଛେଁ, କୁରଲା ନଡ଼ିଆ ଏ। ଆପଣମାନେ ଯେନ୍ତାଟା ଚାହିଁଲେ ନେଇପାରବେ। ଇଟା ଆଇସ୍, ଆମେ ତାପରେ ଷ୍ଟାର୍ଟ କର୍ମା। ପହେଲା ଆଇସ୍ ପକେଇଦେମା ଆମେ, ଟିକେ ପକାମା, ଦୁଇ ତିନ୍ ପିସ୍ ଆଇସ୍ ପକେଇଦେମା। ଆଉ ଫାର୍ଷ୍ଟ ଗୁଟେ ଲେୟାର ଆମେ ତରବୁଜର ଦେଇଦେମା। ଦେଖୁନ୍, ଜୁସ୍ ନି ଦଉଁ ଆମେ, ତରବୁଜ ଦେମା ଆମେ। ଏଦେ ଦେଖୁନ୍। ଦେଖୁନ୍, ତରବୁଜର ଗୁଟେ ଲେୟାର ଦେଇ ଦେଇଛେଁ। ତାପରେ ଆମେ ଟିକେ ଆମେ ପତର ପକେଇଦେମା, ଦୁଇ ତିନିଟା ଭଲ୍ ଫ୍ଲେଭର ଲାଗି ପୁଦିନା ପତର ଜଷ୍ଟ। ତାପରେ ଆମେ ଆମର୍ ଆମର ଗୁଟେ ଲେୟାର ଦେମା, ଟିକେ ପକାମା, ବେଶୀ ବେଶୀ ନି ପକଉଁ, ଗ୍ଲାସ୍ ଭରି ଯିବା ନାଇଁହେଲେ, ଏତ୍କି ଏତ୍କି ପକାମା। ଦେଖୁନ୍, ତାପରେ ଆମର୍ ଆମ୍ ସରଲା, ଆମେ ଗୁଟେ ଲେୟାର ତାପରେ ଆମର୍ କଦଲୀର ପକେଇଦେମା। ଦେଖୁନ୍, ବେଶୀ ବେଶୀ ଆମେ ନି ପକଉଁ ଫ୍ରେଣ୍ଡ ମାନେ, ଟିକେ ଟିକେ ପକାତେ ଯିମା। ଆଉ ଅନାରଦାନା ଟିକେ ସାଇଡ୍ ମାନକୁ ପକାମା, ସୁନ୍ଦର ଦିଶବା ଆମର୍ ଗ୍ଲାସ୍। ଦେଖୁନ୍, ତାପରେ ଏପୁଲର ଗୁଟେ ଲେୟାର ପକାମା। ଦେଖୁନ୍, ଟେଷ୍ଟି ଲାଗ୍ବା। ତାପରେ ଆମର୍ ଅଙ୍ଗୁରର ଗୁଟେ ଲେୟାର ପକାମା, ଭଲ୍ ଲାଗ୍ବା। ଟିକେ ଖଜୁର ପକାମା। ଏରେ ଦେଖୁନ୍, ଫେର୍ ଟିକେ ଆମେ ଅନାରଦାନା ପକାମା। ହେଇଗଲା। ତାପରେ ଆମର୍ ଇତାର୍ ଜୁସ୍ ପକେଇଦେମା ଆମେ। ଆମର୍ ଇତାର୍ ଜୁସ୍ ପକାମା ଆମେ, ପୁରା ଫୁଲ୍ କରିଦେମା ଗ୍ଲାସ୍କେ ଜୁସ୍ରେ। ଏରେ ଦେଖୁନ୍। ଫୁଲ୍ ହେଇଗଲା। ତାପରେ ଫେର୍ ଯାହା ଯାହା ଆମେ ୟୁଜ୍ କରିଛୁଁ, ଉପରେ ସବୁ ଟିକେ ଟିକେ ପକେଇଦେମା। ଆମ୍ ଟିକେ, ଏପୁଲ୍ ଟିକେ, ଆମର୍ ଖଜୁର ଟିକେ, ବାନାନାର ଦୁଇଟା ସ୍ଲାଇସ୍ ଲଗେଇଦେମା ଏନ୍ତା, ଆଉ ଅଙ୍ଗୁର ଟିକେ, ଆଉ ଟିକେ ଉପରେ ଅନାରଦାନା, ଆଉ ଯାହା ଯାହା ଆମେ ନେଇଥିନା ଟିକେ ଇନ ୟୁଜ୍ କର୍ମା। ଆମର୍ ଚେରି ଗୁଟେ ପକେଇଦେମା, ଟିକେ ନଡ଼ିଆ ପକେଇଦେମା, ଆଉ ଯାହା ଡ୍ରାଏ ଫ୍ରୁଟ୍ସ ନେଇଥିନା ସବୁ ଟିକେ ଟିକେ ୟୁଜ୍ କର୍ମା ଆମେ ଏଥିରେ। ଦେଖୁନ୍, କିସମିସ୍, ଚେରି, ବାଦାମ ଫାଦାମ ସବୁ ପକେଇଦେମା ଫ୍ରେଣ୍ଡ ମାନେ। ଆଉ ଉପରେ ଲଗେଇଦେମା ଦୁଇଟା ପୁଦିନା ପତର, ମସ୍ତ ଦିଶବା ବି। ଆଉ ଗ୍ରୀନ୍ ଥିଲେ ଗ୍ରୀନ୍ ଗ୍ରୀନ୍ ଭଲ୍ ଲାଗ୍ବା ନା, ହେଥିର୍ ଲାଗି। ଏ ଦେଖୁନ୍, ହେଇଗଲା ରେଡ଼ି। ଏଦେ କେନ୍ତା ଦିଶୁଛେ ବତାବେ ମତେ, କମେଣ୍ଟ କରବେ। ଏନ୍ଜୟ କର୍ମା ତାପରେ। ଏଦେ ଦେଖୁନ୍, ଆମର୍ ଡ୍ରିଙ୍କ କେନ୍ତା ଦିଶୁଛେ। ଦୂରୁ ଟିକେ ଦେଖେଇ ଦଉଛେଁ, ଦେଖୁନ୍, ଆଉ ପାଖୁ ଦେଖୁନ୍। ଏଦେ ପୁରା ମସ୍ତ ହେଲ୍ଦି ଆଉ ଟେଷ୍ଟି ଟେଷ୍ଟି ଡ୍ରିଙ୍କ। କେତେ ସୁନ୍ଦର ସୁନ୍ଦର ଦିଶୁଛେ ଦେଖୁନ୍। ଆପଣମାନେ ବି ବନଉନ୍, ଏନ୍ଜୟ କରୁନ୍ ପଣା ସଂକ୍ରାନ୍ତିରେ। ଆଉ ଆପଣମାନେ ଅତକା କେଁ କେଁ ଫ୍ରୁଟ୍ସ ଚାହେଁବେ ବେଲେ ବି ଏଥିରେ ଆଡ଼୍ କରିପାରବେ, ଆପଣମାନଙ୍କର ଇଚ୍ଛା। ଆଉ ଇହାଦେ ଆମେ ମୋର୍ ମାର୍ ପୂଜା ଦେଖମା, ମଙ୍ଗଳବାର, ଚୈତ ମଙ୍ଗଳବାର ମା ମଙ୍ଗଳାଙ୍କର ପୂଜା। ଚାଲୁନ୍ ଯିମା ମୋର୍ ମା ଘର୍ ଗାଁ, ହେନୁ ପୂଜା ଦେଖମା। ଦେଖୁନ୍, ଇଟା ମୋର୍ ମା ପୂଜା ପାଠ ଷ୍ଟାର୍ଟ କରିଦେଲେନ। ଆଉ ପୁରା ସବୁ ରେଡ଼ି କରି ସାରିଥିଲେନ। ଆଉ ଇଟା ଦେଖୁନ୍, ସିନ୍ଦୁର ମଖଉଛନ୍ ମା ମଙ୍ଗଳା, ଦୁର୍ଗାଙ୍କର ଫଟୋ ହେଟା, ମଙ୍ଗଳା ମାଙ୍କର ସବୁ ସିନ୍ଦୁର ସୁନ୍ଦରା, ଚନ୍ଦନ ଚୁନ୍ଦନା ସବୁ ମଖେଇ ଦଉଛନ୍। ଦେଖୁନ୍, ଇଟା ଚନ୍ଦନ ଏ। ଯାହା ଯାହା ମଖାବାର୍ କଥା ମଖି ମୁଖା କରି ଇଟା ପୂଜା କରୁଛନ୍। ଦେଖୁନ୍, ଦୀପରେ ଲଗଉଛନ୍। ଆଉ ଯେନ୍ତା ପୂଜା ପାଠ କରସନ୍ ସମସ୍ତେ କରୁଥିବେ। ବାକି ସମସ୍ତଙ୍କର ଷ୍ଟାଇଲଟା ଟିକେ ଟିକେ ଅଲଗା। ଯାହାର ଘରର୍ ନିଜର୍ ନୀତି ନିୟମ ଥିସି, ସେ ନୀତି ନିୟମକେ ମାନିକରି ପୂଜା ପାଠ କରସନ୍, ଯେନ୍ତା ବଂଶାନୁକ୍ରମେ ଚଲି ଆସିଥିସି। ଆଉ ଏନ୍ତା ମଙ୍ଗଳା ମାଙ୍କର ପୂଜାରେ ଏନ୍ତା ହ୍ୱାଇଟ୍ କଲର୍ ସୂତା ବାନ୍ଧସନ୍ ପରେ। ସମସ୍ତଙ୍କର ଆଡ଼େ ବାନ୍ଧସନ୍ କି ନି ଯେ ମୁଇଁ କହି ନି ପାରେ, ବାକି ମୋର୍ ଶାଶୁ ଘରେ ବି ବାନ୍ଧସନ୍, ଆଉ ମୋର୍ ମା ଘରେ ବି, ମାଙ୍କର ପ୍ରତିମୂର୍ତ୍ତି ଯେନ୍, ପ୍ରତିମୂର୍ତ୍ତି ବୋଲୁନ୍ କି ଫଟୋ ବୋଲୁନ୍, ସେନୁ କିନି ଜାଗର୍ ଠାନ୍, ତମର୍ କଳସ ଠାନ୍କେ ବାନ୍ଧସନ୍। ଆଉ ଇଟା ଗୁରସ୍ ଆଉ ଅରୁଆ ଚଉଲ୍କେ ମିଶେଇକରି ପୁଞ୍ଜି ଦେଇ ଦଉଛନ୍। ପୁଞ୍ଜି ବୋଲସନ୍ ଆମର୍ ଆଡ଼େ। ଆପଣମାନଙ୍କର ଆଡ଼େ କେନ୍ତା କରସନ୍ ଯେ ବତାବେ ମତେ। ଆଉ ଇନ କିନି ସବୁ ଲଗେଇଦେବେ ଫୁଲ୍, ଇଟା ଫୁଲ୍ ଫୁଲା ଲଗେଇ ଦଉଛନ୍ ଭଗବାନକେ, ଇ ମା'କେ। ଆଉ ଦେଖୁନ୍ ଆପଣ, ସବୁ ଭଗବାନ ମାନକେ ଫୁଲ୍ ଫୁଲା ଲଗେଇଦେବେ। ମା'ଙ୍କର ପୂଜା ଚାଲିଛେ, ମା'ଙ୍କୁ ତ ଲଗାବେ ନା, ମନ୍ଦାର ଫୁଲ୍ ତ ମା'ଙ୍କର ଫେଭରାଇଟ୍ ଏ। ଆଉ ମା'ଙ୍କର ପୂଜାରେ ଅଏଁଲା ଡାଲ୍, ବେଲ୍ ଡାଲ୍ ସବୁ ଲାଗ୍ସି। ଆଉ ଦେଖୁନ୍, ସେ ଯେନ୍ ଦେଇଥିଲେ ପୁଞ୍ଜି, ହେନ ବି ଚନ୍ଦନ, ସିନ୍ଦୁର ସବୁ ଲଗେଇ ଦଉଛନ୍, ଫୁଲ୍ ଫୁଲା ପକେଇ ଦଉଛନ୍। ଆର୍ ଦେଖୁନ୍, ଆଉ ପୂଜା କରବେ ମୋର୍ ମା, ଆପଣମାନେ ଭିଡିଓକେ ଏନ୍ଜୟ କରୁନ୍, ଦେଖୁନ୍। ଆଉ ଇଟା ଦେଖୁନ୍ ଫ୍ରେଣ୍ଡମାନେ, ମୋର୍ ମା ଭୋଗ ଲଗେଇ ଦଉଛନ୍। ଆପଣମାନେ ଯେନ୍ତା ଦେଖି ପାରୁଛନ୍, ଏନ୍ତା ଜୁଗାର ବନାସନ୍ ଲିଆର, ଆଉ ମୁଗ ବରା ବନେଇଛନ୍, ରସବରା ଯେନ୍ଟା କି, ଆଉ ମଡ଼ା ବନା ହେଇଛେ, ସୁଆଁଲି ବନା ହେଇଛେ, ଆଉ ତିଖ୍‌ରି ବନା ହେଇଛେ। ଭଲସେ ଆପଣମାନଙ୍କୁ ନି ଦିଶୁଥିବା, ମୋର୍ ମା ମତେ ପଠେଇ ଦେଇଛନ୍। ଆଉ ଦେଖମା ଆମେ, ମୁଇଁ ଏଡ୍ କରିଦେମି କେନ ଗୁଟେ, ନି ହେଲେ ଆଉ ଗୁଟେ ଭିଡିଓରେ ମୁଇଁ ଏଡ୍ କରିଦେମି, ଇଥିରେ ନି କରେନ ଫ୍ରେଣ୍ଡମାନେ। ସବୁ ପଠେଇ ଦେଇଛନ୍। ଆଉ ଦେଖୁନ୍ ଇଟା, ଆଉ ଗୁରସ୍ ଆଉ ଅରୁଆ ଚାଉଲ ଇଟା ପୁଞ୍ଜି ଦେଉଛନ୍। ଇଟା ହଉଛେ ତାରିଣୀ ମାଙ୍କର ପୂଜା ଏ। ଦେଖୁନ୍, ଦୀପ ଜଲୁଛେ। ଇନ ସବୁ 13 13ଟା ଦେସନ୍ ବାଗିର୍ ଲାଗୁଛେ କି 11 11ଟା ଦେସନ୍, ମୁଇଁ କନଫର୍ମ ନି ବତେଇ ପାରେ। ଆଉ ହେ ଲିଆର ଲଡୁ ବନେଇଛନ୍, ହେଟା ବି ଗଣିକରି ବନେଇଥିସନ୍। ହେତ୍କିଟା ଯେତ୍କିଟା ପୁଞ୍ଜି ଦେସନ୍, ସେତ୍କିଟା ଲିଆର ଲଡୁ ଦେସନ୍, ସେତ୍କିଟା ଫୁଲ୍ ଚଢ଼ାସନ୍, ସେତ୍କି ଥର୍ ଚନ୍ଦନ ଲଗାସନ୍, ସେତ୍କି ଥର୍ ସିନ୍ଦୁର ଲଗାସନ୍, ସବୁ ସେତ୍କି ସେତ୍କି ଥର୍ କରସନ୍। ଦେଖୁନ୍, ଇଟା ପୂଜା ହଉଛେ ତାରିଣୀ ମାଙ୍କର। ଆଉ ଏନ୍ତା ପୂଜା ପାଠ କରବେ, ଇନ ବି ଭୋଗ ଲଗେଇଦେବେ। ଯେନ୍ତା ଯେନ୍ତା ମଙ୍ଗଳା ମା ନ ପୂଜା ହେଲା, ହେନ୍ତା ହେନ୍ତା ଇନ ବି ସବୁ ପୂଜା ହେବା ସମାନ ସମାନେ। ତ ଦେଖୁନ୍, ଆପଣମାନେ ଏନ୍ଜୟ କରୁନ୍। ଆଉ ମା ମଙ୍ଗଳା ଆପଣମାନଙ୍କର ସମସ୍ତଙ୍କୁ ଘଣ୍ଟ ଘୁଡ଼େଇକି ରଖୁନ୍, ତାକର୍ କାନିପନ ତଲେ ରଖୁନ୍, ଆପଣମାନେ ଖୁସିରେ ରହୁନ୍, ଆପଣମାନଙ୍କର ସବୁ ଡ୍ରିମ୍ସ ପୁରା ହଉ, ଆଉ ଖୁସ୍ ରହୁନ୍ ସମସ୍ତେ, ଦିହି ପା ଭଲ୍ ରହୁ। ଆଉ ଗୁଟେ କଥା ଫ୍ରେଣ୍ଡମାନେ, ମୁଇଁ ଶୁଣିଛେଁ ଯେ ମକର ସଂକ୍ରାନ୍ତି ଦିନ ବ୍ରହ୍ମା ଭଗବାନ ଆମର୍ ପୃଥିବୀକେ ସର୍ଜନା କରବାରଟା ଆରମ୍ଭ କରିଥିଲେ। ହେ ହିସାବେ ହେଥିର୍ ଲାଗି ବି ନୂଆ ବର୍ଷ ମକର ସଂକ୍ରାନ୍ତି ଦିନକେ ପାଲବାର୍ କଥା ବୋଲୁନ୍ ବୋଲିକରି ହିନ୍ଦୁ କ୍ୟାଲେଣ୍ଡରରେ ଅଛେ। ଆଉ ଆମେମାନେ ବି ପାଲନ କରବାର୍ କଥା ମକର ସଂକ୍ରାନ୍ତିକେ ନୂଆ ବରଷ ହିସାବରେ। ଆପଣମାନେ କାଣା ଭାବୁଛନ୍ ବତାବେ, ମତେ କମେଣ୍ଟ କରବେ। ଆଦେ ପୂଜା ସରିଗଲାନ, ମୋର୍ ମା ବହି ବାହାର କରୁଛନ୍, ମାଙ୍କର ସ୍ତୁତି ଟିକେ ଶୁନମା ଆମେ ବି। ତୋତେ ସୁମରିଲି ମାଗୋ, ଦୁରିତ ଯାଏ ଖଣ୍ଡି। ଆତଙ୍କ କାଳରେ ସୁମରନ୍ତି ଯେଉଁ ଜନ, ମହାଘୋର ସଙ୍କଟରୁ ଫିଟାଉ ବନ୍ଧନ। ଅଦୃଶ୍ୟକୁ ଦୃଶ୍ୟ ହୁଏ ତୋ ନାମ ଧରିଲେ, ବିପତ୍ତି ନ ଥାଏ ମାଗୋ ତୋତେ ଆଶ୍ରା କଲେ। ତୋହର ଯେ ନାମ ମାନ ଯେହୁ ସୁମରଇ କିଛି, ସଙ୍କଟ ମାଗୋ ବିପତ୍ତି ନ ଥାଇ। ଅନାଥକୁ ଜଳ ମାଗୋ ତୁଭ କରୁ ଦାରୁ, ଦୁସ୍ତର ପଡ଼ିଛି ମାଗୋ ପ୍ରାଣୀକୁ ଉଦ୍ଧାରୁ। ଯେତେବେଳେ ପ୍ରାଣୀକି ମା ପଡ଼ିଥାଏ କଷ୍ଟ, ତୋତେ ସୁମରିଲେ ମାଗୋ ଫିଟାଉ ସଙ୍କଟ। ତୋହର ବ୍ରତ ପୂଜାକୁ ଯେହୁ କରେ ନୀତି, ପାଏ ସେହୁ ଧନ ଜନ ଅଚଳ ସମ୍ପତ୍ତି। ନମୋ ନାରାୟଣୀ ମାଗୋ ଅପୂର୍ଣ୍ଣା ପାର୍ବତୀ, ବ୍ରାହ୍ମଣ ତୁ କରୁ ମାଗୋ ଅର୍ଦ୍ଧାଙ୍ଗିନୀ ସାରଥୀ। ଚଣ୍ଡୀ ଚାମୁଣ୍ଡା ମାଗୋ କଟନ୍ତି। ଇଟା ଦେଖୁନ୍ ଫ୍ରେଣ୍ଡ ମାନେ, ମୋର୍ ମା ପଠେଇ ଦେଇଛନ୍। ଇଟା ତିଖ୍‌ରି, ଦେଖୁନ୍ କେନ୍ତା ସଫ୍ଟ ସଫ୍ଟ ମସ୍ତ ତିଖ୍‌ରି ଏଦେ। ମତେ ବହୁତ ଭଲ୍ ଲାଗ୍‌ସି ତିଖ୍‌ରି, ଆପଣମାନଙ୍କୁ ଭଲ୍ ଲାଗ୍‌ସି କେଁ ବତାବେ। ଦେଖୁନ୍ କେତେ ସୁନ୍ଦର ତିଖ୍‌ରି, ପୁରା ମସ୍ତ ମସ୍ତ ତିଖ୍‌ରି। ଆଉ ଇଟା ଆମ୍ ଦୁଇ ଚାରିଟା ପଠେଇ ଦେଇଛନ୍। ଆଉ ଇଟା ହଉଛେ ଆମର୍ ରସବରା, ଦେଖୁନ୍ ସଫ୍ଟ ସଫ୍ଟ। ଆଉ ଇଟା ସୁଆଁଲି ପିଠା ଆଉ ମଡ଼ା ପିଠା। ଆଉ ଇଟା ତ ଲିଆ ଦିଶୁଛେ। ଏତ୍‌କି ସାମାନ ପଠେଇ ଦେଇଛନ୍। ଇଟା ମଙ୍ଗଳବାରର ଭୋଗ ଏ, ମଙ୍ଗଳା ମାଙ୍କର। ଦେଖିଲେ ତ ଫ୍ରେଣ୍ଡ ମାନେ ଆମର୍ ଭିଡିଓ କେନ୍ତା ଲାଗଲା? ଭାବୁଛେଁ ଭଲ୍ ଲାଗିଥିବା ବୋଲି। ଆଉ ଭଲ୍ ଲାଗଲା ବେଲେ ଆପଣମାନେ ଲାଇକ୍ କରୁନ୍, ସେୟାର କରୁନ୍ ଆଉ କମେଣ୍ଟ କରିଦେବେ ମତେ। ଆଉ ଭଲ୍ ନି ଲାଗଲା ବେଲେ ବି କମେଣ୍ଟ କରିଦେବେ। ଆଉ ଯେନ୍‌ମାନେ ସବସ୍କ୍ରାଇବ୍ ନି କରବାର୍ ତାଲି ସବସ୍କ୍ରାଇବ୍ କରିଦେବେ। ଆଉ ପାଖେ ଯେନ୍ ବେଲ୍ ଆଇକନ୍ ଥିସି ହେଟାକେ ଦବେଇ ଦେବେ ବେଲେ ମୁଇଁ ଭିଡିଓ ଅପଲୋଡ଼ କରୁନ୍ ସାରି ମୋର୍, ମାନେ ଅପଲୋଡ଼ କଲା ପରେ ନୋଟିଫିକେସନ୍ ମାନେ ଆପଣମାନଙ୍କର ପାଖେ ପହଞ୍ଚିଯିବା, ଆପଣମାନେ ଆରାମସେ ଦେଖିପାରବେ ଭିଡିଓ ମାନଙ୍କୁ। ଆଉ ଯେନ୍‌ମାନେ କରିଛନ୍ ସେମାନଙ୍କୁ ବହୁତ ସାରା ଧନ୍ୟବାଦ। ଆଉ ଇ ଭିଡିଓକୁ ଫାଷ୍ଟ ଟୁ ଲାଷ୍ଟ ତକ୍ ଦେଖିଲେ, ହେଥିଲାଗି ବି ବହୁତ ସାରା ଧନ୍ୟବାଦ ଆପଣମାନଙ୍କୁ। ଫେର୍ ଗୁଟେ ନୂଆ ବ୍ଲଗ୍‌ରେ ଦେଖା ହେମା, ହେତ୍କି ବେଲେ ତକ୍ ବାଏ ବାଏ।